ଜୁହାର, ଜୟ ମା କୁଶଲ, ଜୟ ମା ସମଲେଇ। ଆଜି ମୁଇଁ ଗୁଟେ ଜଣକର ବାର୍କେ ଆଇଛେଁ। ତାକର୍ ନାଁ ବିନୋଦ ଭୋଇ। ସେମାନେ ବ୍ୟବସାୟ କରୁଛନ୍, ଝୁନଗା ଯୋଗେଇଛନ୍ ବହୁତଟି। କେଥନି କେଥନି ଝୁନଗା ଯୋଗେଇଛନ୍ ଦେଖୁନ୍। ସେମାନେ ଇ ଝୁନଗା ଯୋଗେଇଛନ୍, ତଣ୍ଡା ଯୋଗେଇଛନ୍, ତଣ୍ଡା ବି ତୁଲୁଛନ୍ ଆଦି ଝୁନଗା ଯୋଗେଇଛନ୍, କାଙ୍କେର୍ ଯୋଗେଇଛନ୍। ମତେ କହିଲେ ଆମର୍ ତାକର୍ ଘରକେ ଆସିଥିଲି ବେଲେ, ତାକର୍ ସାଙ୍ଗେ ସାଙ୍ଗ ଟିକେ ହେସି ବେଲେ, ଆମର୍ ବାର୍କେ ଟିକେ ଯିମା ବୋଇଲି। ମୁଇଁ ଆଇଲି ଆଉ ଦେଖିଲି ଯେ ତାକର୍ ବାରି ବହୁତ ସୁନ୍ଦର ଦିଶୁଛେ। ତାକର୍ ପନିପରିବା ଯୋଗାବାର୍ ଝୁନଗା ଯୋଗେଇଛନ୍ ଯେ ଦେଖିଲି ଯେ ବହୁତଟେ ଫଲିଛେ, ବହୁତ ସୁନ୍ଦର ଦିଶୁଛେ ବି। ଗଜ୍ ମାନ ରାଞ୍ଜ ମାନ ଗାଡ଼ିଛନ୍, ଏଇଟା ତଣ୍ଡା ଯୋଗେଇଛନ୍, କାକେର୍ ଯୋଗେଇଛନ୍। ସେମାନେ ଦିନକ ଥରେ ତୁଲୁଛନ୍ ଆଉ ସମ୍ବଲପୁରକେ ନଉଛନ୍। ସେଥିନ ତାକର ଭରଣ ପୋଷଣ ହେଇଯାଉଛେ, ପରିବାର ଚଲଉଛନ୍। ଦେଖୁନ୍ କେତେ ବଢ଼ିଆ ହେଇଛେ। ଆମେ ବି ଝୁନଗା ତ ଭାଜି ଦେଲେ, ତେଲ ଟିକେ, ମସଲା ଟିକେ ଦେଇଦେଲେ କେତେ ବଢ଼ିଆ ଲାଗୁଛେ ଖାଇବାର୍ ଲାଗି। ଏଇଟା ଆଇସେଁ ତାକର୍ ବାରିକେ, ବୁଲିକରି ଯାଉଛେଁ। ମତେ ଟିକେ ଖୁସ୍ ଲାଗ୍ଲା, ମୁଇଁ ଗୋଟେ ଭିଡ଼ିଓ ବନାସି ବୋଇଲି ଆଉ ଭିଡ଼ିଓ ବନଉଛେଁ। ତାକର୍ ବାରି ଇଟା ଆଉ ଦେଖ୍ବାର୍କେ ଗଲେ କେଥନି କେଥନି ସେମାନେ ବ୍ୟବସାୟ କରିଛନ୍। ତାକର୍ ପରିବାର ସଭେ ତୁଲସନ୍, ତାକର୍ ଛୁଆ ପୁତା ସମସ୍ତେ ଆସିକରି ପାଏନ୍ କାଏନ୍ ଦିଆ ଦୁଇ କରି କରି ଏଇଟା ଯୋଗେଇଛନ୍, ରାଞ୍ଜ ଦେଇଛନ୍, ଉଷୋ ବି ମାରୁଛନ୍। ଆଉ ଭଲ୍ ଲାଗ୍ଲା, ତାକର୍ ବାରି ଦେଖିଲୁ, ସୁନ୍ଦର ଲାଗ୍ଲା। ତାକର୍ କୁଆଁ ଅଛେ, ପମ୍ପ ଚଲାଲେ ପାଏନ୍ ଦଉଛନ୍। ସେମାନେ ଏଇଠି ହିଁ ଚଲୁଛନ୍ ବ୍ୟବସାୟ କଲେ। କୁଶଲ ରାଜ୍ୟ ବୋଲିକରି ତ କହୁଛନ୍। ଆମର୍ ଚାଷୀ ଭାଇମାନେ କାଣା ପନିପରିବା କରି କରି ବିକି ଜିଉଛେ, ଧାନ ଚାଷ କରି କରି ବି ଜିଉଛୁଁ। ଇଟା ହିଁ ଆମର୍ ରୋଜଗାର ଏ। ଆଉ ଦେଖୁନ୍, ଆପଣମାନେ ବି ଏନ୍ତା ବାଏର୍ କରିବେ, ଝୁନଗା ଯୋଗାବେ, ଭେଣ୍ଡି ଯୋଗାବେ, ତଣ୍ଡା ଯୋଗାବେ, କାକେର୍ ଯୋଗାବେ ବେଲେ ନିଜେ ଚଲି ପାରବେ। ଆମର୍ ସକାଳ ପାଇଲେ ତ ଆମେ ପନିପରିବା ନାଇଁ ଖାଇଲେ ଚଲୁ ନାଇଁ ବେଲେ ଇଥି ହିଁ କରବେ ଆଉ ଏନ୍ତା ଚଲବେ। ଦେଖୁନ୍, ଭଲ୍ ଲାଗଲେ ସବସ୍କ୍ରାଇବ୍ କରିବେ, କମେଣ୍ଟ କରିବେ। ଜୟ କୁଶଲ।